ହ୍ୟାଲୋ ସାଙ୍ଗମାନେ, କେନ୍ତା ଅଛ ସଭେ? ଫେର୍ ଗୁଟେ ନୂଆ ଭିଡିଓରେ ସମକୁ ସ୍ୱାଗତ। ମୁଇଁ ଇଟା ଖେତ୍ ଆଡ଼େ ବୁଲି ଆସିଛେଁ। ଆମର୍ ମନ୍ ଭିତରେ ଯେତେ ଟେନସନ୍, ଯେତେ ଦୁଃଖ ଥିଲେ ବି ଇଆଡ଼େ ଖେତ ଆଡ଼େ ଟିକେ ବୁଲି ଆସଲେ ମନ୍ ଶାନ୍ତି ଲାଗ୍ସି। ଗୁଟେ କଥା କହେମି ସାଙ୍ଗମାନେ, ଗୁଟେ ଘର୍ ସେତେବେଲେ ମଜବୁତ ହେଇପାରସି, ଯେତେବେଲେ ତାର୍ ନାହିଁ ମଜବୁତ ଥିସି। ଠିକ୍ ହେନ୍ତା ଧାନ୍ ଚାଷ୍ ସେତେବେଲେ ଭଲ୍ ହେଇପାରବା, ଯେତେବେଲେ ଧାନ୍ ବିହନ ଭଲ୍ କ୍ୱାଲିଟିର ଥିବା। ଆରୁ ମୁଇଁ ଆଏଜ୍ ଗୁଟେ ବହୁତ ବଢ଼ିଆ ଧାନ୍ ବିହନ ବିଷୟରେ କହେମି, ଯେନ୍ଟା କି ସବୁ ଚାଷୀ ଭାଇ ମାନକର୍ ଫେଭରାଇଟ୍, ଆରୁ ସେଟା ହେଲା ଭୂଲକ୍ଷ୍ମୀ ସିଡ୍ସର ସୋନାଲି ଧାନ୍, ଯେନ୍ଟା କି 135 ନୁ 140 ଦିନ ଭିତରେ ହେଇଯାଏସି। ସୋନାଲି ଧାନ୍ ଗଛ୍ 110 ନୁ 115 ସେଣ୍ଟିମିଟର ଡେଙ୍ଗ୍ ହେସି, ଆରୁ 32 ନୁ 34 କୁଇଣ୍ଟାଲ ତକ୍ ଧାନ୍ ଅମଲ ହେସି। ଭୂଲକ୍ଷ୍ମୀ ସିଡ୍ସର ସୋନାଲି ଧାନ୍ରେ ରୋଗ୍ ପୋକ୍ ବହୁତ କମ୍ ଲାଗସନ୍, ଯେନ୍ଥିର୍ ଲାଗି ଉଷ କଷା ବି ଜହ ନାଇଁ ଲାଗେ। ସବୁ ଚାଷୀ ଭାଇ ମାନକୁ ଅନୁରୋଧ, ଭୂଲକ୍ଷ୍ମୀ ସିଡ୍ସର ସୋନାଲି ଧାନ୍ ଚାଷ୍ କରୁନ୍, ବହୁତ ଲାଭେ ରହେବେ। ଭୂଲକ୍ଷ୍ମୀ ସିଡ୍ସର ସୋନାଲି ଧାନ୍ ବିହନ ବିଷୟରେ ଅଧିକ ଜାନବାର୍ ଲାଗି ଯୋଗାଯୋଗ କରୁନ୍। ମୋବାଇଲ ନମ୍ବର ହେଲା 8926987685।